ନମସ୍କାର। କବିତା ଶୀର୍ଷକ ଶିକ୍ଷିତ। କବିତା ଶୀର୍ଷକ ଶିକ୍ଷିତ। ହଏ ବୋ ଆଫୁଆର ବୁଆ, ତୁଇ କହିଥିଲୁ ନାଇଁ, ନୁକୋ ପହବଟା ଭାଗ୍ୟର ଲେଖା, ଇଟା ନୁହେଁ ସେ କଥା, ସଭେ ଯାକର ଶିକ୍ଷିତ ହେଲେ ନାଇଁ ଥିତା ମୁଡ୍ ଦୁଖା। ଇ କଥାଟା କହିଥିଲୁ ନାଇଁ? ନୁକୋ ପହବଟା ଭାଗ୍ୟର ଲେଖା, ଇଟା ନୁହେଁ ସେ କଥା, ସଭେ ଯାକର ଶିକ୍ଷିତ ହେଲେ ନାଇଁ ଥିତା ମୁଡ୍ ଦୁଖା। ୱା, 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 କଥାଟେ କହିଥିଲୁ ତ। ହଏ ବୋ, ପାଠ୍ ପଢ଼ାଲି, ଶିକ୍ଷିତ କଲି, କେନ୍ଟା କଲି ଭୁଲ୍? ପାଠ୍ ପଢ଼ାଲି, ଶିକ୍ଷିତ କଲି, କେନ୍ଟା କଲି ଭୁଲ୍? ସହରେ ରହି ଚାକିରି କଲା, ଭୁଲିଗଲା ବିଲକୁଲ୍। ମୋର୍ କଥା ପହଲା ଶୁନ୍। ତାର୍ ପାସ୍କେ ନାଇଁ ତ ନେଲା, ନାଇଁ ବି ଆଏଲା ଘର୍। ତାର୍ ପାସ୍କେ ନାଇଁ ତ ନେଲା, ନାଇଁ ବି ଆଏଲା ଘର୍। ପୁଅ ଜନମ୍ କରି ପର୍‌କେ ଆସ୍ରା, ଧରି ନେଲାନ ମତେ ଜର୍ ରେ ଭାଇ, ଧରି ନେଲାନ ଜର୍। ଓହୋ, ବୁଝଲି, ବୁଝଲି। ପାଠ୍ ପଢ଼ା ନୁହେଁ ଶିକ୍ଷିତ ଭାଇ, ନାଇଁ ଥିଲେ ମନୁଷ୍ ଗୁଣ୍। ପାଠ୍ ପଢ଼ା ନୁହେଁ ଶିକ୍ଷିତ ଭାଇ, ନାଇଁ ଥିଲେ ମନୁଷ୍ ଗୁଣ୍। ଜ୍ଞାନ ଭରିକିରି ପାଠ୍ ପଢ଼ୁ ବି ତ ଦେଶ୍‌କେ କରୁଛନ୍ ଖୁନ୍, ଦେଶ୍‌କେ କରୁଛନ୍ ଖୁନ୍, ଦେଶ୍‌କେ କରୁଛନ୍ ଖୁନ୍। ନମସ୍କାର।